ଆରୁ ପାର୍ବତୀ ଦିନେ କେଭେ ରାଧା ହେଇକି ନାଚିଥିଲେ? ଆଜ୍ଞା, ଟିକେ ବୁଝାବେ ଇଟା, ସବୁ ଦର୍ଶକ ମାନକୁ ଅନୁରୋଧ। ଅତି ସୁନ୍ଦର ଭାବରେ ଆମର ଆଜ୍ଞା ଆସିକରିକି ଗୋଟେ ପ୍ରଶ୍ନଟେ କରିଛନ୍ ଯେ ଶିବ କେଭେ ଦିନେ ବଂଶୀ ବଜେଇଥିଲେ ଆରୁ ପାର୍ବତୀ କେଭେ ଦିନେ ରାଧା ହେଇଥିଲେ। ସମସ୍ତଙ୍କର ମୋର ଆଶୀର୍ବାଦ ଥିବାରୁ ଯାହା ବି ଜାଣିଛୁ କହେମା, ଚେଷ୍ଟା କର୍ମା। ଆଜ୍ଞା, କାଣା ହେଇଛେ ଜାଣିଛ? ଶୁଣ ଶୁଣ ସନ୍ଥ ଜନ ଦେଇ କରି ମନ। ପଚାରିବା ପ୍ରଶ୍ନ ଗୋଟି, ପଚାରିବା ପ୍ରଶ୍ନ ଗୋଟି କର ହୋ ଶ୍ରବଣ। ସଖା, କାଣା ହେଇଛେ ଜାନିଛ? ଦିନେ ମାତା ପାର୍ବତୀ କହିଲେ, ଶିବ ପୁରାଣ ତୃତୀୟ ଖଣ୍ଡରେ ପ୍ରମାଣ ଅଛେ। ଶିବ ପୁରାଣ ତୃତୀୟ ଖଣ୍ଡ ଯେନ୍ ଆଜ୍ଞା ମାନେ ବି ପଢିଥିବେ, ତୃତୀୟ ଖଣ୍ଡରେ ପ୍ରମାଣ ଅଛେ ଯେ ମାତା ପାର୍ବତୀ ଦିନେ କହିଲେ, ହେ ପାର୍ବତୀ ଶିବଙ୍କୁ ଦେଖ ବୋଲନ୍ତି ବଚନ। ଅହିଂସା କେଉଁଠାରେ ଯେ, ଅହିଂସା କେଉଁଠାରେ ଯେ ଅଛି ଆହେ ପଞ୍ଚାନନ। ସଖା, ଅହିଂସା ଯେନ୍ ଜାଗାରେ, ହିଂସା କେନ୍ ଜାଗାରେ ନାଇନ ଭଗବାନ? ମା ପାର୍ବତୀ ପଚରାଲେ। ହିଂସା ମାନେ ବେଙ୍ଗ ସାପ ସାଙ୍ଗେ ଖେଲୁଥିବା। ସାପକେ ଦେଖିଲେ ତ ବେଙ୍ଗ ଖାଇବା। ବକ୍ ଝୁରିର ସାଙ୍ଗେ ଖେଲୁଥିବା। ଝୁରିକେ ଦେଖିଲେ ତ ବକ୍ ଖାଇବା। ମୁର୍କୁଡ଼ି କିମ୍ବା ମୂର୍ଖ ବାଘର ସାଙ୍ଗେ ଚରୁଥିବା। ଏନ୍ତା କେନ୍ ଜାଗାଟେ ଅଛେ ପ୍ରଭୁ ବୋଇଲେ? କିଏ କହିଲେ? ପାର୍ବତୀ କହିଲେ ଦେବଦେବ ମହାଦେବକେ। ଆର୍ ତେଣୁ କରି କାଁ ବୋଇଲେ ଜାନିଛ? ଦେବଦେବ ମହାଦେବ, ଏନ୍ତା ଗୁଟେ ଜାଗା ଅଛେ, ତମେ ଯଦି ଯିବ ସେ ଜାଗାରେ ଯଦି ଦେଖବ, ହେଲେ ଇ ପାର୍ବତୀ ବେଶ ହେଇକରି ଗଲେ ତମେ ଦେଖି ନି ପାରବ। କେନ୍ତା ବେଶ ଧାରଣ କରବ? ଆର୍ ଗୋପାଲୁଣୀ ବେଶ ଧରି କରିବ ଗମନ। ଗୋପାଲୁଣୀ ବେଶ ଧରି କରିବ ଗମନ। ଏକା ମୋହର ବନ ବୋଲି, ଏକା ମୋହର ବନ ବୋଲି ସେ ବନର ନାମ। ଶିବ ବୋଇଲେ, ତୁମେ ଏକା ମୋର ବନକେ ଯ, ସେନ ହିଂସା ନାଇଁ। ବକ୍ ସାଙ୍ଗେ ଭୁଇ ଚରୁଥିବା, ମାଛ୍ ଖେଲୁଥିବା, ସିଂହର ସାଙ୍ଗେ ଶଶା ଥିବା, ମାନେ ଯେଟା କି ଆମେ ଶତ୍ରୁ ଭାବ ଥିସି, ସେ ଏକା ମୋର ବନରେ କିଛି ନାଇନ, କିନ୍ତୁ ତମେ ଗୋପାଲୁଣୀ ବେଶ ଧରିକରି ଯିବ। ଗୋପାଲୁଣୀ ବେଶ ମାନେ ଗୁଟେ ଗୋପାଳ ମାନେ ଗୌରୁଣୀ ବେଶ ଧରିକରି ଯିବ। ଆର୍ ଗାଏ ଚରାତେ ଯିବ, ଆର୍ ତାପରେ ଯାଇ ଦେଖବ ବୋଲେ। ତେଣୁକରି କାଣା କଲେ ପାର୍ବତୀ ଜାନିଛ? ଆଗ ଗୋପାଲୁଣୀ ବେଶ ହେଲେ ସେ ପାର୍ବତୀ ଜାଣ ଗୋ, ସେ ପାର୍ବତୀ ଜାଣ। ଏକା ମୋର ବନରେ ଯେ ପ୍ରବେଶିଲେ ପୁଣ ଯେ। ଏକା ମୋର ବନରେ ଯେ ପ୍ରବେଶିଲେ ପୁଣ ଯେ। ଶୁଣ ଶୁଣ ସଜନ, ଶୁଣ ଶୁଣ। ଯାହା ପୁରାଣେ ପ୍ରମାଣ କହୁଛି ବହନ ଯେ। ଶୁଣ ଶୁଣ ସୁଜନେ ହୋ, ଶୁଣ ଶୁଣ। ମା ପାର୍ବତୀ ଗୋପାଳିନୀ ବେଶ, ମାନେ ଆମର ଗଉର୍‌ମାନଙ୍କର ବେଶ ରୂପ ଧାରଣ କଲେ। ଗୋପାଳିନୀ ଗାଏ ଯେନ୍ ଚରୁଥିଲେ। ହେଲେ କାଣା ହେଇଛେ ଜାଣିଛ? ଆଜ୍ଞା, କୀର୍ତ୍ତିବାସା ବୋଲି ଦେଖ ଦୁଇଟି ଅସୁର ଯେ, ଦୁଇଟି ଅସୁର। ସେଟା ଭଗବାନ ମାୟା କରୁଛନ୍। କେନ୍ତା କରି ସେ ଅସୁର ମାନେ ମରବେ ଯେ, ତାର ଉପାୟ କରୁଛନ୍। ହେ ପାର୍ବତୀକୁ ଦେଖି ଦେଖ କାମେ ଆତୁର ଯେ। ଲାଜେ ହେଲେ ପାର୍ବତୀ, ଲାଜେ ହେଲେ। ଆଦି ମାତା ଗୋପାଲୁଣୀ ବେଶ ଧରିଥିଲେ ଯେ। ଆଦି ମାତା ଗୋପାଲୁଣୀ ବେଶ ଧରିଥିଲେ ଯେ। ଲାଜେ ହେଲେ ପାର୍ବତୀ, ଲାଜେ ହେଲେ। ସଖା, କହେସନ୍, ଆରେ ମାକଡ଼ ବୁଢ଼ା ହେଲେ ବି ତଲେ ଶୁଇ ହୁଏ। ନାଇଁ, ଶୁନ ମାମୁ, ମୁଇଁ ଭାରି ଦୁର୍ବଳ ହେଇଗଲନ କେ ବୋଲୁଥିନି। ହଏ। ହେନ୍ତା ଯେ ମା ପାର୍ବତୀ କାଣା କଲେ ଜାନଛ? ସେ କୀର୍ତ୍ତିବାସା ଅସୁର ଏ ଦୁଇଟା ଯେତେବେଲେ ଦେଖିଦେଲେ, ସେ ବୋଲଛେ, ମୁଇଁ ବିହା ହେମି, ସେ ବୋଲୁଛେ, ମୁଇଁ ବିହା ହେମି। ହେଲେ ପାର୍ବତୀ କାଣା କରସି ବୋଇଲେ, ଯେ ଯଦି ମତେ ଖନେ ବୁହେଇ କରି ଇ ପର୍ବତର ଭାରେ ଯଦି କିନ୍ଦରେଇ ଦେବ, ମୁଇଁ ତାହାକେ ବିହା ହେମି ବୋଇଲେ ମା ପାର୍ବତୀ, ଯେଟା ଗୋପାଲୁଣୀ ବେଶ ଧାରଣ କରିଛନ୍। ତାପରେ ମନେ ଚିନ୍ତା କଲେ, ଦେବ ଦେବ ମହାଦେବକୁ ଚିନ୍ତା କଲେ ଜାନ ହେ, ଚିନ୍ତା କଲେ ଜାନ। ଯେହେତୁ ଗୋପାଲୁଣୀ ବେଶ, ରାଧା ବେଶ ଧରିକରି ଆସିଛନ୍ ମା ପାର୍ବତୀ, ଦେବ ଦେବ ମହାଦେବ କାଣା କରସେ ବୋଇଲେ, ହେ ଗୋପାଳ ବେଶ ଯେ ଧରି ଆସିଲେ ବହନ ଯେ। ବଂଶୀ ହସ୍ତରେ ସେ ଧରି ଆସିଲେ ବହନ ଯେ। କୀର୍ତ୍ତିବାସା ତା ନାମ ସେ ଅସୁର। ମାତା ପାର୍ବତୀ ପାତାଲେ ଚାପିଲେ ତାଙ୍କର ଯେ। କୀର୍ତ୍ତିବାସା ବୋଲି ସେ ଅସୁର। ସେଇ କୀର୍ତ୍ତିବାସା ଅସୁରକେ ମାତା ପାର୍ବତୀ ଖନେ ଦୁଇ ବଇ ବୋଇଲେ, ଆରେ ଦୁହିଟା ରଖମୁ ବୋଇଲେ। ଆରେ ମା ପାର୍ବତୀ ଗୋପାଲୁଣୀ ବେଶ ଧରିଛନ୍। ଜାନି ନି ପାରଲେ ସେ ଅସୁର ମାନେ। ଆର୍ ଦୁହି ଜଣ ଗୁଟେ ଗୁଟେ ଖନେ ମା ପାର୍ବତୀ ଗୁଟେ ଗୁଟେ ପାଦ୍ ଦେଲେ। ଗୋପାଲୁଣୀ ବେଶ ଧରି କରି। ହେଥିର୍ ଲାଗି ନାଇଁ ଜାନି ପାରିଲେ। ହଁ। କାହାକେ ଅସୁର ବୋଲସନ୍? ହଁ। ଯାହାର ସୋର ନାଇଁ ଥାଏ। ତାକେ କହେସନ୍ ଅସୁର। ଅସୁର। ସେ କୃତ୍ତିବାସାକେ ମା ପାର୍ବତୀ ପାତାଳରେ ଚାପି ଦେଲେ। ହେଁ? ତାପରେ ଦେବଦେବ ମହାଦେବ ବଂଶୀ ଧରିକରି ଆସିଛନ୍। ହେଲେ କାଣା ହେଇଛେ ଜାନିଛ? ସେ ଏକା ମୋର ରହେ ଦିନେ, ଏକା ମୋର ପରେ ଦିନେ ଦୁହି ଜଣ ଜାନ। ରାଧା କୃଷ୍ଣ ରୂପ ଧରି କେଳି କଲେ ପୁଣ ଯେ। ଦିନେ ସେଇ ଦେବଦେବ ମହାଦେବ ଗୋପାଳ ବେଶ ଧାରଣ କରିଥିଲେ, କୃଷ୍ଣ ରୂପ ଧାରଣ କରିଥିଲେ ଏବଂ ମା ପାର୍ବତୀ ଗୋପାଳିନୀ ରୂପ ଧାରଣ କରିଥିଲେ, ରାଧା ରୂପ ଧାରଣ କରିଥିଲେ। ସେଇ କାମରେ ବଂଶୀ ବଜାଉଛନ୍ ଦେବଦେବ ମହାଦେବ ଏବଂ ମା ପାର୍ବତୀ ଗୋପାଳିନୀ ରୂପ ଧାରଣ କରିଛନ୍। ଆଜ୍ଞା, ସେହି କାମରେ ଦୁହି ଜଣ ଜାଣ। ଗୋପାଳ ଗୋପାଳୀ ହୋଇ ରାସ କଲେ ପୁଣ ଯେ। ଶିବ ପୁରାଣେ ସନ୍ତ ଜନ, ଶିବ ପୁରାଣେ। ସଖା, ଇଟା ହେଉଛେ ଆଜ୍ଞା ଶିବ ପୁରାଣ ପ୍ରମାଣ ଅଛେ। ଏ ତୃତୀୟ ଖଣ୍ଡ ଯେ ଦେଖ, ଦେଖିବଟି ଜାଣ ଯେ। ତୃତୀୟ ଖଣ୍ଡ ଯେ ଆଜ୍ଞା ଦେଖିବଟି ଜାଣ ଯେ। ଶିବ ପୁରାଣ ସୁଜନେ, ଶିବ ପୁରାଣ। ସଖେ, ଆରେ କଲି ଯୁଗର ମହିମା କାହାକେ ବୋଲି କରି କହେମା? ଯେ ବୁଝବା ତ ବୁଝାମା, ନାଇଁ ବୁଝିଲେ କାଁ କରମା ସଖା? ହଁ। ହଁ। ଏ ବାବୁ, କାଁ ବୋଲସନ୍ କି? ଥିଲେ ଯେ ବୃହସ୍ପତି ବାବୁ ନଉଥିଲେ କଣ ଆଣିଦେବ ବୋଲସନ୍ ଜାନ? ହଁ। ସେ ବାବା ହେନ୍ତା ନି ବୋଲେ। ଏ ବାବୁ, ଅମକା ଢିମକା ମିଲବା? ବୋଲେ, ନାଇଁ, ନାଇଁ। ଥିଲେ ଯେ ବୃହସ୍ପତି ଭାବ, ନାଇଁ ଥିଲେ ଯୋଉ ତୋ କରି ଆଣିଦେବ ବୋଲେ, ବାଧ୍ୟ କରି ଆଣିଦେବୁ ସେଟା। କଥାଟା ଏଇଟା। ତେଣୁକରି ପଦ ଲେଖିଛନ୍ ଅତି ସୁନ୍ଦର ଭାବରେ। କହିବା କଥା ନୁ ହଇରେ ମନୁଆ।